ସମସ୍ତଙ୍କୁ ନମସ୍କାର। ଆପଣ ଦେଖିପାରୁଥିବେ, ମୁଇଁ ଗୁଟେ ଖେତ୍ ନ ଅଛେଁ। ଇନ ପାୱାର ୱିଡରରେ ଧାନ ବେହିଡ଼ା ଚାଲିଛେ। ଆଉ ପାଏନ୍ ଟିକେ ବେଶୀ ହେଇଯାଉଛେ, ଜାଗା ଜାଗା ପାଏନ୍ କମ୍ ଅଛେ, ସେ ଜାଗା ଦେଖୁନ୍ ପାଏନ୍ କମ୍ ଅଛେ, ଇନ ପାଏନ୍ ଟିକେ ବେଶୀ ହେଇଛେ, ଫେର୍ ବି ବହୁତ ବଢ଼ିଆ ହଉଛେ। ଆପଣ ଦେଖିପାରୁଥିବେ, ପାୱାର ୱିଡରରେ ଆପଣ ପୁରା ସେ ହଲ୍‌ରେ ବେହିଲା ଭଲିଆ ଏକା ହେସି। ହେ ଜାଗା ଯେନ୍ ଜାଗା ମାନେ ପାତଲ୍ ଦିଶୁଛେ, ହେନ ବି ଧାନ ଗଛ୍ ମାନେ ଅଛେ, ପାଏନ୍ ବେଶୀ ଅଛେ ବୋଲି ବୁଡ଼ି ଯାଇଛେ। ଆମର୍ ଏରିଆରେ ଖାସ୍ କରି ବହୁତ ଲୋକ୍, ମ୍ୟାକ୍ସିମମ୍ ଚାଷୀ ଫାର୍ମର, ମାନେ ପାୱାର ୱିଡରରେ ହିଁ ଧାନ ବେହିଡ଼ୁଛନ୍। ପାୱାର ୱିଡରରେ ବାକି ଯେନ୍ କାମ୍ ହଉ ନି ହଉ, ମତଲବ ଧାନ ବେହିଡ଼ାଟା ପୁରା ଏକ ନମ୍ବର ହେସି। ଯେନ୍ ଚାଷୀମାନେ ବି ଭାବୁଛନ୍ ଯେ ପାୱାର ୱିଡରରେ ଧାନ ବେହିଡ଼ଲେ ନାଇଁ ହୁଏ ଭଲ୍, ତ ଅଚିନ୍ତା ବେହିଡ଼ୁନ୍ ଆଜ୍ଞା, ବହୁତ ଭଲ୍ ହେସି। ୱିଡର ଆସ୍ଲା ପରେ ମୁଇଁ ଦେଖାମି କେନ୍ତା ଚଲଉଛନ୍ ଯିବେ। ମୁଇଁ ରାସ୍ତାରେ ଯାଉଥିଲି, ଦେଖିଲି ଆଉ ଅଟକିଲି। ଏଇଟା ଆମର ଇନ ଜଣେ ଧାନ ବେହିଡ଼ୁଥିଲେ, ତ ଭାବଲି କି ଆପଣମାନଙ୍କୁ ବି ଟିକେ ଦେଖାସି, ଆପଣମାନେ ବି ଜାନିପାରବେ ଭାବଲି ଭିଡ଼ିଓ ବନାଲି। ଇ ଜମିନର ମାଏଟ୍ ଟିକେ ରୁଗୁଡ଼ିଆ ମାଏଟ୍ ଏ, ଦେଖିପାରୁଥିବେ। ଇ ଜାଗାରେ ମାନେ ଏମାନେ ପେଡି କ୍ୟାଜୁଆଲ ଲଗେଇକରି ଧାନ ବେହିଡ଼ୁଛନ୍, ତ ସେଥିର୍ଲାଗି ଟାଇମ୍ ଟିକେ ବେଶୀ ଲାଗୁଛେ। ଗାଡ଼ି ବହୁତ ସ୍ଲୋ ଆସୁଛେ, ଦେଖୁଥିବେ, ୱିଡରଟା ବହୁତ ଧୀରେ ଧୀରେ ଆସୁଛେ। ମାନେ ରୁଗୁଡ଼ିଆ ମାଏଟ୍ ବୋଲିକରି ଧୀରେ ଧୀରେ ଆସବାର୍ ପଡୁଛେ, ପେଡି କ୍ୟାଜୁଆଲ ଲାଗିଛେ ବୋଲିକରି। ଯଦି ଇ ଜାଗାରେ ରୋଟାଭେଟର ଲଗା ହେଇଥିତା, ରୋଟାରୀ ସେଟ୍ ଲାଗିଥିତା, ଟିକେ ଜଲ୍ଦି ହେତା। ମାନେ ଧାନ ବେହିଡ଼ବାରଟା ରୋଟାରୀ ସେଟ୍‌ରେ ବେହିଡ଼ି ହେସି, ମାଏଟ୍ ଯଦି ଟାଇଟ୍ ଅଛେ ବେଲେ। ପଥରିଆ ମାଏଟ୍ ଯଦି ଏ, ତ ରୋଟାରୀ ସେଟ୍‌ରେ ବି ଆପଣ ଧାନ ବେହିଡ଼ି ପାରବେ। ଆଉ ଯଦି ମାଏଟ୍ ଢିଲା ମାଏଟ୍ ଏ, ତ ପେଡି କ୍ୟାଜୁଆଲ ଏକା ଲାଗ୍ସି। ଏଟା ପାଖୁ ଦେଖୁନ୍ କେନ୍ତା ହଉଛେ ପାୱାର ୱିଡରରେ ଧାନ ବେହିଡ଼ା। ଇ ଜାଗା ଟିକେ ଶୁଖା ହେଇଯାଇଛେ ଏଇଟା। ପାଏନ୍ ଏତ୍କି ରହେଲା, ଇଟା ଆପଣ ଯେନ୍ ଦେଖୁଛନ୍, ଏତ୍କି ଯଦି ପାଏନ୍ ରହେଲା, ତ ବହୁତ ବଢ଼ିଆ ହେସି ଧାନ ବେହିଡ଼ା। ଧାନ ଯଦି ବେଶୀ ମୁଟା ହେଇଯାଇଛେ, ତ ଟିକେ ଆପଣ ଧୀରେ ଧୀରେ ଚଲାବେ, ମାନେ ସ୍ଲିପ୍ ହେତେଲ୍ ଯିବା କ୍ୟାଜୁଆଲଟା କିମ୍ବା ରୋଟରଟା ବୋଇଲେ ଠିକ୍ ହେସି। ଆଉ ଧାନ ଯଦି ପତଲା ଅଛେ ବୋଇଲେ ଟିକେ ସ୍ପିଡ୍ ଯାଇପାରବେ। ଦେଖୁନ୍, ରୁଗୁଡ଼ିଆ ମାଏଟ୍ ଏ, ପଥରିଆ ମାଏଟ୍ ଏ, ହେଥିର୍ ଲାଗି କେତେ ମାନେ କଡ଼ା ହଉଛେ ୱିଡରକେ। ଏ ଜାଗାରେ ରୋଟର ଲାଗିଥିଲେ ବହୁତ ଜଲ୍ଦି ହେଇପାରତା, ପେଡି କ୍ୟାଜୁଆଲ ଲାଗିଛେ ବୋଲେ ଟାଇମ୍ ଲାଗୁଛେ। କେନ୍ତା, ଠିକ୍ ହଉଛେ କାକା? ଠିକ୍ ହଉଛେ? ମାଏଟ୍‌ଟା ଟିକେ ପଥରିଆ ମାଏଟ୍, ସେଥିର ଲାଗି କାକା ଟିକେ ହଇରାଣ ହେଇଯାଉଛନ୍। ତ ଏନ୍ତା ମାଏଟ୍ ହଇରାଣ ଲାଗ୍ସି ଏକା, ତ ସେଥିର ଲାଗି ରେଷ୍ଟ ନେଇଛନ୍ ଟିକେ ଏବେ। ଆଉ ଏନ୍ତା ବେଶୀ ଟାଇଟ୍ ମାଏଟ୍ କାଣା କରାଯାଏସି, ଏଇଟା ଦେଖୁନ୍, ପୁରା ଲାଷ୍ଟ ହୋଲ୍‌ରେ ଲଗା ହେଇଛେ, ଗୋଟେ ହୋଲ୍ ଖାଲି ଉପରେ ଅଛେ। ମାନେ ହେ ଯେନ୍ ଲାଷ୍ଟ ଗୋଟେ ବାର୍‌ଟେ ରହେସି, ହେଟାକେ ପୁରା ଉପରେ ଲଗା ହେସି, ବୋଇଲେ ସେଟା କାଣା ହେବା, ଟିକେ ବେଶୀ ଗଡ଼ିକରି ଯିବା। ଆଉ ଯଦି ହେଟା ମଝି ଲଗା ହେଲା, ବୋଇଲେ ଦୌଡ଼ିକରି ଯିବା। ଯେତ୍କି ଉପରେ ଲଗାଲେ ହେତ୍କି ଧୀରେ ଧୀରେ ଯିବା। ତ ଏଇଟା ପଥରିଆ ମାଏଟ୍ ବୋଲିକରି ଉପରେ ଲଗା ହେଇଛେ, ଧୀରେ ଧୀରେ ଯିବା ବୋଲି, ମାନେ ସେଟା ବେଶୀ ମାଏଟ୍ କାଟତେଲ୍ ଯିବା। ଷ୍ଟାର୍ଟ କରୁଛନ୍ ଇହାଦେ। ବାହାର କରୁଛନ୍ ବୋଧେ, ହଇରାଣ ହେଇଗଲେ, ସେଥିର୍ଲାଗି ବାହାର କରିଦଉଛନ୍ ଗାଡ଼ିକେ। କାଣା ହଇରାଣ ହେଇଗଲ କାକା? ଓହୋ, ବୋଇଲେ ହେତେ ଲୁଲା ଧରିଛେ, ସେଥିରେ ଛଡ଼ାବେ, ତାପରେ ଫେର୍ ଚଲାବେ। ହଁ, ହଁ। ତ ଆଗରୁ ବି ବିହିଡ଼ିଲେନ, ସେଟା ଦେଖାମି। ଏଇଟା ତ ଆଜି ବିହିଡ଼ିଛନ୍ ଏଇଟା। ଏଟା ଲାଗିକରି ଗୋଟେ ତାକର ଡୁଲି ଅଛେ, ଏଟା 8 ଦିନ ଆଗରୁ ବିହିଡ଼ିଛନ୍। ତ ଧାନ କେନ୍ତା ହେଇଛେ ଦେଖମା। ଏଟା 8 ଦିନ ଆଗରୁ ବିହିଡ଼ା ହେଇଛେ ଧାନ। ଦେଖିପାରୁଥିବେ, ବହୁତ ବଢ଼ିଆ ହେଇଛେ। ମଝିରେ ନାଲିଟେ ବନା ହେଇଛେ ପାଏନ୍ ଯିବା ବୋଲିକିରି। ପାଖୁ ବି ଟିକେ ଦେଖାମି। ଧାନ ଟିକେ ମୋଟା ଅଛେ, ଆଉ ଟିକେ ପାତଲ ହେଲେ ଥିଲା ଆଉ ଭଲ୍ ହେଇଥିତା ଭାଇ, ଫେର୍ ବି ବହୁତ ବଢ଼ିଆ ହେଇଛେ। ସାର୍ ଦେଲନ ନି କାକା? ବୋଇଲେ ସାର୍ ନାଇଁ ଦେବାର ତେଲ୍, ଫେର୍ ବି ଏତ୍କି କଲର୍ ଆସୁଛେ। ଦେଖୁନ୍, ସାର୍ ଦେଲେ। ହଁ, ହଁ, ହଁ। ବୋଇଲେ ସାର୍ ନାଇଁ ଦେବାର ତେଲ୍, ସାର୍ ଦେଲେ ଆଉ ଟିକେ କଲର୍ ଆସ୍ବା ଏଇଟା। ଯେନ୍ ଦିନ ବିହିଡ଼ା ହେସି, ସେଦିନ ସାର୍ ଦେଇ ପାରଲେ ବଢ଼ିଆ କଲର୍ ଆଏସି। ସେଟା ଆଜି ବିହିଡ଼ିଛନ୍ ସେ ଡୁଲି ଉପରେ। ଆଉ ଏଇଟା ବିହିଡ଼ୁଛନ୍ ଏଇଟା, ଏ ଡୁଲି। ତ ଆପଣମାନେ ବି ପାୱାର ୱିଡର ନଉନ୍ ଆଜ୍ଞା, ଧାନ ବିହିଡ଼ୁନ୍, ବହୁତ ବଢ଼ିଆ ହଉଛେ। ଆଉ ପାୱାର ୱିଡର ବାବଦରେ ଆଉ ବେଶୀ ଜାନବାର୍ ଲାଗି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଏଥିରେ ପାୱାର ୱିଡର ରିଲେଟେଡ୍ କିମ୍ବା ଏଗ୍ରିକଲଚର ମେସିନାରୀ ରିଲେଟେଡ୍ ଭିଡ଼ିଓ ମାନେ ଆସବା, ସେଥିର୍ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଧନ୍ୟବାଦ।